କି ମୋର୍ ସମିଆ ନ୍ୟୁଜ୍ ଚ୍ୟାନେଲର ରିପୋର୍ଟର ନିବେଶ ପାଣିଗ୍ରାହୀ ଆସନ ମହୋଦୟ ଆସିକରି ଆଜି ଏହି ମଥୁରା ନଗରୀରେ ଯେଉଁ ଦରବାର ଚାଲିଛି, ଆପଣ କେତେ ଥର ଆପଣ ରିପୋର୍ଟର ନେଇକି ପହଞ୍ଚାବେ, ଆପଣଙ୍କୁ ଅନୁରୋଧ କରୁଛି, ସାମନାରେ ଦି ପଦ ରଖିବେ ମାନନୀୟ ଶ୍ରୀମାନ ନିବେଶ କୁମାର ପାଣିଗ୍ରାହୀ ମହୋଦୟ। କଂସ ମହାରାଜଙ୍କର ଜୟ ହୋ। ଜୟ ହୋ। ମଞ୍ଚ ନେ ବସିଥିବାର ସବୁ ମାଇନ୍ତା ଗୁନ୍ତା ଆଜ୍ଞାକେ ମୋର୍ ଜୁହାର, ଆଉ ସାମନାରେ ଥିବାର ମୋର୍ ମା, ଭଉଣୀ, ଦଦା, ଭାଇ ସମସ୍ତଙ୍କୁ ମୋର୍ ଜୁହାର। ମହାରାଜ, ଆପଣଙ୍କର ଯଦି ଆଦେଶ ହୁଏ, ତାହେଲେ ମୁଇଁ କିଛି ମୋର୍ ମନ୍ତବ୍ୟ ରଖବାର୍ ଲାଗି ଚାହୁଁଛେ। ଦେଉଛି ଆଦେଶ, କିନ୍ତୁ ରାଜନୀତି ନୁହେଁ। ମହାରାଜ, କିଛି ସରକାରୀ ବାବୁ କହସନ୍ ଇନ କି ଲୋକଙ୍କୁ ଉସ୍କାବାର୍ ଲାଗି ଆସି, ସେହିମାନକେ ବତେଇ ଦେବାର୍ ଲାଗି ଚାହସି, अरे हम माहौल बिगाड़ने नहीं, माहौल बनाने आए हैं। ଆପଣ ଜାଣିଥିବେ ମହାରାଜ, କିଛି ଦିନ ଆଗରୁ ବହୁତ ଦୁଖୀ ଲୋକମାନେ, ସରକାର ତାଙ୍କୁ ପଇସା ଦଉଛନ୍, ହେଲେ ସେହି ଦୁଖୀ ଲୋକଙ୍କର ପଇସା ନୁ ସରକାରୀ ବାବୁମାନେ, ସେଇ କାର୍ଯ୍ୟକାରୀ କରୁଥିବାର ବାବୁମାନେ ହଜାର ହଜାର ଟଙ୍କା ପେଟ ମାରଣା କରୁଛନ୍। ସେହି ଖବର ଯେତେବେଲେ ମୁଇଁ ଦେଖେଇଥିଲି, ସେହି ଆଜ୍ଞାମାନଙ୍କୁ ବାଧିଥିଲା, ଆଉ ସେହି ଆଜ୍ଞାମାନେ ମୋର୍ ନାଁରେ କେସ୍ କରିଥିଲେ, ଇହାଦେ ବି କେସ୍ କରିଛନ୍। ମୋର୍ ନାଁରେ ଛଅ ଛଅଟା ଦଫା ଅଛେ। ଇଟା ମୁଇଁ ଏଥିର୍ ଲାଗି କହୁଛେ ମହାରାଜ, ସାମନାରେ ବହୁତ ସାରା ଯୁବ ସମାଜ ଦେଖୁଛନ୍, ସେହି ଯୁବକ ମାନକେ ମୁଇଁ ଅନୁରୋଧ କରବାର୍ ଲାଗି ଚାହୁଁଛେ, ସେହି ଯୁବକ ମାନକେ ମୁଇଁ ଆହ୍ୱାନ କରୁଛେ କି ଆପଣମାନେ ଯେତେବେଲେ କିଛି ଭଲ୍ କାମଟେ କରବେ, ତାହେଲେ ଆପଣମାନଙ୍କର ସାମନାରେ ଭୟ ଆସବା, କେତେ ଲୋକ ଅହଙ୍କାର ହେବେ, କେତେ ଲୋକ ତାନା ମାରବେ, କେତେ ଲୋକ ଷଡ଼ଯନ୍ତ୍ର କରବେ। କିନ୍ତୁ ସେହି ସବୁକେ ପଛେ ପକେଇ କରି ଆପଣମାନକେ ସବୁବେଲେ ସତ୍ୟର ସାଙ୍ଗେ ଠିଆ ହେବାର କଥା। ଇ ଜାଗାରେ ମା ମାନେ ଦେଖୁଛନ୍, ବାପା ମାନେ ଦେଖୁଛନ୍, ପ୍ରତ୍ୟେକ ଭାଇ ଦେଖୁଛନ୍। ସେହି ସମସ୍ତଙ୍କୁ ଇ ମଚାନରୁ ଗୁଟେ ବାର୍ତ୍ତା ଦେମି କି ଜନମରୁ ମାର ପେଟୁ କିଏ ରଜା ହେଇକରି ନି ଆସିଥାଏ। ସବୁବେଲେ ମୁଇଁ ଗୁଟେ ବାର୍ତ୍ତା ଦେସି, ରଜା ତାହାକେ ବନାସି ତ ତାର କାମ ବନାସି, ନା କି ତ କେନ୍ସି ପରିବାରରୁ ଆସିଛେ, ନା ତ କେନ୍ସି ଚେହେରାରୁ ଦେଖୁଛେ ସେ। ତାହାକେ ରଜା ବନାସି ତ ତାର କାମ ବନାସି। ସେଥିର୍ ଲାଗି ପ୍ରତ୍ୟେକ ଯୁବକ ମାନକେ ମୁଇଁ ଆହ୍ୱାନ କରୁଛେ, ଚାହେ ଆପଣ ଗରିବ ଘରେ ଜନମ ହେଇଥୁନ୍, ଚାହେ ଆପଣ ଆଉ କେନ୍ସି ଜାଗାରେ ଜନମ ହେଇଥୁନ୍, କିନ୍ତୁ ଯେତେବେଲେ ଆପଣ ସ୍ୱର୍ଗ ପ୍ରାପ୍ତି ହେବେ, ତାର ଆଗରୁ ଆପଣଙ୍କୁ ବିଜୟ ହେବାର ଦରକାର। ମହାମନ୍ତ୍ରୀ। ମହାରାଜ। ଦୁର୍ନୀତିର ଚରମ ସୀମାରେ ପହଞ୍ଚି ଯାଇଥିଲେ ପ୍ରଶାସନିକ ଅଧିକାରୀଗଣ। ନିଶ୍ଚୟ ମହାରାଜ। ବିଜେଡି ସରକାର ସମୟରେ। ମହାରାଜ। ସେହି ଶାସନ ଅଧିକାରୀମାନଙ୍କୁ ଲୋକଲୋଚନକୁ ଆଣିବା ପାଇଁ ପ୍ରୟାସ କରିଛି ମୋର ସମିଆ। ନିଶ୍ଚୟ ମହାରାଜ। ଆଉ ତାପରେ ନିବେଶ ବାବୁ। ମହାରାଜ, ଆପଣ ଦେଖିପାରୁଥିବେ, ଇନର ଯେନ୍ ସମସ୍ତେ ଶାନ୍ତି ଭାବରେ ଶୁନୁଛନ୍ କଥା ପଦେ, ଇଟା ଦର୍ଶାଉଛେ କି ପରିବର୍ତ୍ତନ ଆଗକେ ନିଶ୍ଚିତ ହେବା। ଚାହେ ଯେନ୍ସି ସରକାର ଥାଉନ୍, ପରିବର୍ତ୍ତନ ହେବା। ଆଉ ଗୁଟେ କଥା ମହାରାଜ, ଇନର ଯେନ୍ ମାହୋଲ ଅଛେ, ଭଗବାନ କୃଷ୍ଣଙ୍କର କଥା ଆପଣ କହୁଛନ୍। ଭଗବାନ କୃଷ୍ଣ ଯେତେବେଲେ ଅର୍ଜୁନ ରାସ୍ତାରୁ ବାହାରକେ ପଲେଇ ଯାଇଥିଲେ, ତାଙ୍କର ଗୋଲ ଏମ୍ ଛାଡ଼ି ଯାଇକରି ଅଲଗା ରାସ୍ତାକେ ପଲଉଥିଲେ, ସେତେବେଲେ ତାଙ୍କର ପାଖେ ଥିଲେ କୃଷ୍ଣ, ଯେ ଅର୍ଜୁନକେ ଭଲ୍ ରାସ୍ତାକେ ଆସବାର୍ ଲାଗି କହୁଥିଲେ, ତାର ଲକ୍ଷ୍ୟ ବତଉଥିଲେ। ବାକି ଆଜିର ଦିନରେ ଯେନ୍ ଯୁବକ ମାନେ ଅଛନ୍, ସେହିମାନଙ୍କର ପାଖେ କେତେ କୃଷ୍ଣ ଅଛନ୍? ସେହିମାନେ ଅର୍ଜୁନ ନେଇକରି ଆଜିର ଦିନରେ ଅଭିମନ୍ୟୁ ହୋଇଯାଉଛନ୍। ଯେନ୍ ଅଭିମନ୍ୟୁକେ ଚକ୍ରବ୍ୟୁହକେ ଯିବାର ଜନା ଅଛେ, ବାକି ବାହାରିବାର ଜନା ନାଇନ। ଇ ଜାଗାରେ ଭଗବାନ ଅର୍ଜୁନକେ ବୁଝାସନ୍, ବହୁତ କଥା କହେସନ୍, ବାକି ଗୁଟେ ମୁଇଁ କହେମି, ଶ୍ଲୋକ କହେମି, ଯେନ୍ଟା କି ଭଗବାନ ଅର୍ଜୁନକେ କହେସନ୍, ଆମେ ଇ ଜାଗାରେ ହାରଲେ ବି ଲଢୁ ଆଉ ଜିତଲେ ବି ଲଢୁ। କାଣା? ହତୋ ବା ପ୍ରାପ୍ସ୍ୟସି ସ୍ୱର୍ଗମ୍ ଜିତ୍ବା ବା ଭୋକ୍ଷ୍ୟସେ ମହୀମ୍, ତସ୍ମାଦ୍ ଉତ୍ତିଷ୍ଠ କୌନ୍ତେୟ ଯୁଦ୍ଧାୟ କୃତନିଶ୍ଚୟଃ। ଇତାର ଅର୍ଥ ହଉଛେ କି ଆମେ ଯଦି ହାରି ଯିମା, ତାହେଲେ ଆମକେ ସ୍ୱର୍ଗ ପ୍ରାପ୍ତି ହେବା, ଆଉ ଯଦି ଜିତି ଯିମା, ତାହେଲେ ଆମକେ ରାଜ୍ୟ ଭୋଗ ହେବା। ତ ଚଏସ୍ is your, କି ତମକେ କାଣା କରବାର ଅଛେ। ମହାରାଜ, ଯେହେତୁ ସମୟ କମ୍ ଅଛେ, ଆଉ ବି ମାନ୍ତା ଗୁନ୍ତା ଆଜ୍ଞା ମାନେ ଅଛନ୍। ଗଲା ସମିଆରେ ଆର୍ ପଦେ କଥା କହେମି ଯୁବକ ମାନଙ୍କର ଲାଗି, ସେଇମାନେ ମନ ଧ୍ୟାନ ଦେଇକରି ଶୁନବାର କଥା। ଯେନ୍ତା କହେଲି କି ଜନମ ବେଲୁ କେ ରଜା ହେଇକରି ନି ଆସେ, ତାହାକେ ରଜା ବନାସି ତାର କାମ, ମହାନ ବନାସି ତାର କାମ। ସେଥିର୍ ଲାଗି ଆଜିର ଯୁବକ ସମାଜକେ ମୁଇଁ ଆଗରୁ ବି କହି ଆସୁଛେ, ଆଉ ଇ ମଚାନରୁ ବି କହୁଛେ କି ଆଜିର 2 ବରଷଟା ମେହନତ କରିକରି ସାରା ଜୀବନ ସୁଖେ ରହବାର ଅଛେ, ୟା ଫିର ଆଜିର 2 ବରଷଟା ହସି ମଜାକ ଝିଅ ଇଆଡ଼େ ସିଆଡ଼େ ହେଇକରି ସାରା ଜୀବନ ବର୍ବାଦ କରି ଦେବାର ଅଛେ। Choice is yours. ଆଉ ଗୁଟେ କଥା, ଯେନ୍ ଯୁବକ ମାନେ ବହୁତ ସାରା ପଚରାସନ୍ କି ମୋଟିଭେଟ କେନ୍ତା କରି ହେମୁ, ଆପଣ ମାନକେ କହୁଛେ, ଯଦି ଆପଣକେ ସକ୍ସେସ ହେବାର ଅଛେ, ତ ମୋଟିଭେସନର ଯେନ୍ ସାହାରା ନଉଛନ୍, ଆପଣ ମାନେ ଘରକେ ଯିବେ, ଆପଣଙ୍କର ମା ବାପାଙ୍କର ଚେହେରା ଦେଖିଦେବେ, ଆପଣଙ୍କୁ ଆଉ ମୋଟିଭେଟ ହେବାର ଦରକାର ନି ପଡ଼େ। ଆପଣ ଏକଦିନ ନିହାତି ମାତ୍ରାରେ ବିଜୟୀ ହେବେ। ଏତ୍କି କହିକରି ମୋର ବକ୍ତବ୍ୟ ରଖୁଛେ ମହାରାଜ। ଧନ୍ୟବାଦ।